ଜୟ ମା ସମଲେଇ, ଆପଣମାନକେ ୱେଲକମ୍ କରୁଛେଁ ରାନୀ କୁକିଂ ବ୍ଲଗ୍‌କେ। ଆଏଜକା ଆମେ ବନାମା ସୁଜି ପିଠା, ସେଟା ବି ମୋର୍ ଷ୍ଟାଇଲ୍‌ରେ। ତ ଚାଲୁନ୍, ମୁଇଁ ଇନୁ ନଉଛେଁ ଇ ଗ୍ଲାସ୍‌ରେ 2 ଗ୍ଲାସ୍ ସୁଜି, ଆଉ ଇତାକେ ମୁଇଁ ଭଲ୍ କରି ଭାଜି ଦଉଛେଁ। ସୁଜିକେ ଖାଲି ଆମକୁ ଗରମ୍ କରବାର୍ ଅଛେ, ତାର୍ କଲର୍ ଚେଞ୍ଜ କରବାର୍ ନାଇଁନ। ତ ଦେଖୁନ୍, ମୁଇଁ ଭାଜି ଦଉଛେଁ। ସୁଜି ବଢ଼ିଆ ଗରମ୍ ହେଇଗଲାନ, ବାକି କଲର୍ ଚେଞ୍ଜ ନାଇଁ ହେବାର୍। ଆମକୁ ସୁଜିକେ ଏତ୍କି ହିଁ ଭାଜବାର୍ ଅଛେ। ତାପରେ ମୁଇଁ ଇତାକେ ସାଇଡ଼୍ କରି ଦଉଛେଁ, ଆଉ ଗୁଟେ କଢ଼େଇରେ ପାଏନ୍ ଗରମ୍ କର୍ମା। ତ ପାନି ଆମକୁ ସୁଜିର ଡବଲ୍ ନେବାର୍ ଅଛେ। ମୁଇଁ ନେଇଥିଲି ଇନୁ 2 ଗ୍ଲାସ୍ ସୁଜି, ସେଥିର୍ଲାଗି ମୁଇଁ 4 ଗ୍ଲାସ୍ ପାନି ଦଉଛେଁ। ପାଏନ୍ ଦେଖୁନ୍ ଗରମ୍ ହେଇଗଲାନ, ଏଛେନ୍ ମୁଇଁ ଏଥିରେ ପକେଇଦେମି ଚିନି। ତାପରେ ମୁଇଁ ଏଥିରେ ପକାମି ନୁନ୍ 1 ଚାମୁଚ। ଆଉ ଇତାକେ ଭଲ୍ କରି ମିକ୍ସ କରିଦେମା। ଦେଖୁନ୍, ପୁରା ମିଶିଗଲାନ। ଆମେ ଇତାକେ ଏଛେନ୍ ଗରମ୍ ହେବାର୍ ଲାଗି ଛାଡ଼ିଦେମା। ଦେଖୁନ୍, ପାଏନ୍ ଗରମ୍ ହେଇ ବସଲାନ। ଏଛେନ୍ ମୁଇଁ ଏଥିରେ ଭାଜିକି ରଖିଥିଲା ସୁଜିକେ ପକେଇ ଦଉଛେଁ। ଆଉ ଇତାକେ ଆମେ ଜତ୍ନି ଘାଟି ଦେମା। ଦେଖୁନ୍, ମୁଇଁ ଘାଟି ଦେଲିନ। ତାପରେ ମୁଇଁ ତାକେ ଥଣ୍ଡା ହେବାର୍ ଲାଗି ଛାଡ଼ି ଦଉଛେଁ। ଆଉ ଇଆଡ଼େ ଗୁଟେ ପ୍ଲେଟ୍‌ରେ ତେଲ୍ ଦେଇକରି ଇତାକେ ଗ୍ରୀସିଂ କରି ଦଉଛେଁ। ତ ଇଟା ଥଣ୍ଡା ହେଇଗଲାନ, ଏଛେନ୍କା ମୁଇଁ ଇତାକେ ଚିଟକି କରି ଦେଖୁନ୍ ଏନ୍ତା ପୁରା ଡୋଟେ ବନେଇ ଦେଇଛେଁ। ଆଉ ଇତାକେ ମୁଇଁ ଏଛେନ୍କା ପିଠାର ଆକାର ଦେଇଦେମି। ଦେଖୁନ୍, ହେଇଗଲା। ଏଛେନ୍ ଇତାକେ ଆମେ ଗରମ୍ ଗରମ୍ ତେଲ୍‌ରେ ଛାନ୍ମା। ଯଦି ଆପଣମାନେ ସୁଜିକେ ଭାଜବାର୍ ଇ ଟ୍ରିକ୍‌କେ ଫଲୋ କରବେ, ବେଲେ ପିଠାଟା ପୁରାପୁରି ବାହାର୍ ଆଡ଼ୁ କ୍ରିସ୍ପି ଆଉ ଭିତର୍ ଆଡ଼ୁ ସଫ୍ଟ ହେସି। ଇ ଟ୍ରିକ୍‌କେ ଜରୁର୍ ଫଲୋ କରବେ, ପିଠାଟା ପୁରା ମସ୍ତ ହେସି। ଦେଖୁନ୍, କଥା ଲାଗୁନ୍ ଲାଗୁନ୍ ମୋର୍ ପିଠା ଇଆଡ଼େ ପୁରାପୁରି ମସ୍ତ ଛାନି ହେଇଗଲାନ। ପୁରା ମସ୍ତ ଲାଲ୍ ଲାଲ୍ ହେଇଛେ। ହେନ୍ତା ହେନ୍ତା କରିକିରି ମୁଇଁ ସବୁ ପିଠାକେ ଛାନି ଦଉଛେଁ। ତ ଦେଖୁନ୍, ରେଡ଼ି ହେଇଗଲାନ ଆମର୍ ମସ୍ତ କ୍ରିସ୍ପି ବାଲା ସୁଜି ପିଠା। ଆପଣମାନେ ବି ଘରେ ଜରୁର୍ ଟ୍ରାଏ କରୁନ୍। ଆଉ ଭିଡ଼ିଓଟା ଭଲ୍ ଲାଗିଥିଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରୁନ୍। ଜୟ ମା ସମଲେଇ।